ଆପଣମାନେ ତ ଥମ୍ବନେଲ୍ ଦେଖିକିନା ଜାନି ସାରବେନ। ବାକି ଇ ସବୁ ଜିନିଷ୍ ନା ମୁଇଁ ସୋସିଆଲ ମିଡିଆରେ ବିଲକୁଲ ବି କହେବାର୍ ଲାଗି ନାଇଁ ଚାହୁଁଥି, କାହେଲେ କି ମାନେ ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। ଆପଣମାନେ ତ ଥମ୍ବନେଲ୍ ଦେଖିକିନା ଜାନି ସାରବେନ ଯେ କାଣା ସବୁ ହେଇଛେ। ବାକି ବହୁତ ସାରା ଲୋକ୍ କମେଣ୍ଟ କରିଥିଲେ କି ଦିଦି, କାଣା ହେଲା, କାଏଁଥିର୍ ଲାଗି। ମୁଇଁ ଗୁଟେ ଭିଡିଓ ପୋଷ୍ଟ କରିଥିଲି ତ ସମସ୍ତେ ହେଥିରେ ପଚରେଇଛନ୍, କାଣା ହେଲା ଦିଦି ବୋଲିକିନା। ଆଉ ପ୍ରାୟ ଲୋକ୍ ଦିଦି, ତମର ମ୍ୟାରେଜ୍ କେବେ ଅଛେ, କେବେ ଅଛେ ବୋଲିକିନା ମାନେ କମେଣ୍ଟ କରୁଛନ୍। ତ ଭାବଲି ଆପଣମାନଙ୍କର ଲାଗି ଗୁଟେ ଭିଡିଓ ବନାମି। ଦେଖ, ସତ୍ କଥା ତ ବହୁତ ଦିନ ନାଇଁ ଲୁକେ, ଆଏଜ୍ ନାଇଁ ହେଲେ କାଏଲ୍ ସମସ୍ତେ ଜାନବେ ସତ୍ କଥା। ତ ସେଥିର୍ଲାଗି ବୋଲିକିନା ଭାବଲି ଆପଣମାନଙ୍କର ସାଙ୍ଗେ ସେୟାର କରମି ବୋଲିକିନା। ସବୁ କିଛି ପୁରା ମାନେ ଠିକ୍ ଠାକ୍ ଚାଲିଥିଲା, ବାକି ସବୁ ଜିନିଷର ନା ଗୁଟେ ଲିମିଟ୍ ଥିସି କି ସବୁ ଜିନିଷର ଗୁଟେ ଲିମିଟ୍ ଥିସି କି ଯେତେବେଲେ ଲିମିଟ୍ କ୍ରସ୍ ହେଇଯାଏସି ନା, ମାନେ ଗୁଟେ ମନୁଷଟେ କେତକ୍ ହେଲେ ସହେବା, ମାନେ ସବୁ କଥା। ମୋର୍ ଫୋନ୍ ଚେକ୍ ହେସି, ମାନେ ଭେଲ୍ କାର୍ ସାଙ୍ଗେ କଥା ହଉଛେ, ଭେଲ୍ କାର୍ ସାଙ୍ଗେ କାଣା କରାହଉଛେ, ଲେକିନ୍ ନିଜର୍ ଫୋନ୍ର ଆଏଜ୍ ତକ୍ ନା ମୁଇଁ ପାସୱାର୍ଡ ଜାନିଛେଁ, ନିଜର୍ ଫୋନ୍ ମତେ ଦେଖା ନା ହୁଏ, ସବୁଥିରେ ଲକ୍ ଦିଆ ହେଇଥିବା, ଫୋନ୍ ଛିଁବାର୍ ଲାଗି ଦିଆ ନା ହୁଏ। ଫେର୍ ବି ମୁଇଁ ଭାବସି କି ନାଇଁ, ମାନେ ଗୁଟେ ମନୁଷଟେ କାମ୍ କରୁଛେ ତ ଏଇଥିରେ ମାନେ ସବୁବେଲେ ମୋର୍ ଏଇଥିରେ ମୋର୍ ଅଫିସ୍ର ଇଏ ଅଛେ, ସିଏ ଅଛେ ବଏଲା ବେଲେ ମୁଇଁ ବି ସତ୍ କରସି। ଲେକିନ୍ ଯେତେବେଲେ ସତ୍ ଜାନି ସାରଲା ପରେ ବି ଛାଡୁନ୍ ସେ ସବୁ ଜିନିଷ୍, ମୁଇଁ ସବୁ ଜିନିଷ୍ ସୋସିଆଲ ମିଡିଆରେ ସେୟାର କରବାର୍ ଲାଗି ନାଇଁ ଚାହେଁବାର୍। କାଏଁ ହେଲା ଯେ କି ମୋର୍ ନିଜର୍ ହିଁ ସୋସିଆଲ ମିଡିଆରେ ସବୁ ଜିନିଷ୍ ସେୟାର କରବି ବେଲେ ମୋର୍ ନିଜର୍ ହିଁ ତମାସା ବନିଯିବା। ସେଥିର୍ଲାଗି ବୋଲିକିନା ମୁଇଁ ସବୁ ଜିନିଷ୍ ସେୟାର କରବାର୍ ଲାଗି ବିଲକୁଲ ବି ନାଇଁ ଚାହେଁବାର୍ ସୋସିଆଲ ମିଡିଆରେ। ବାକି ଏତ୍କି କହେବାର୍ ଲାଗି ଚାହୁଁଛେଁ ଯେ କି ଯଦି ତମକୁ କାର୍ ଉପରେ ମାନେ ଇଏ ନାଇଁ ଥିଲା ତ ମାନେ କାର୍ ଜିନ୍ଦଗି ମାନେ ଏନ୍ତା ତମାସା ବନାବାର୍ କଥା ନୁହେଁ। ଆଉ ଏତ୍କି କହେମି ଯେ କି ମୁଇଁ ବୋଧେ ଲାୟକ୍‌ର ନାଇଁ ଥାଇ, ସେଥିର୍ଲାଗି ବୋଲିକିନା ମୋର୍ ବିହା ଭାଙ୍ଗିଗଲା। ଆଉ ସମସ୍ତେ ପଚରଉଥିଲେ ତ ସେଥିର୍ଲାଗି ବୋଲିକିନା କହେବାର୍ ଲାଗି ବି ବାଧ୍ୟ ହେଲି। କହେବାର୍ ଲାଗି ବି ବିଲକୁଲ ନାଇଁ ଚାହୁଁଥାଇ ସୋସିଆଲ ମିଡିଆରେ କି କାଣା ହେଇଛେ କାଣା ନାଇଁ ବୋଲିକିନା। ବାକି ମାସ୍ ଉପରେ ହେଲାନ କଥାବାର୍ତ୍ତା ନାଇଁ ହେବାର୍ କି ଆଉ ମାନେ କଣ୍ଟାକ୍ଟରେ ବି ନାଇଁନ, ମୋର୍ ନମ୍ବର ବ୍ଲାକ୍ ଲିଷ୍ଟରେ ପକା ହେଇଛେ, କଥାବାର୍ତ୍ତା ବି ନାଇଁ ହେବାର୍ ଆମେ ଆଉ। ବହୁତ ଲୋକ୍ ମାନେ ବୁଝାବାର୍ ଲାଗି ଚେଷ୍ଟା କଲେ, ବାକି ମୁଇଁ ମ୍ୟାରେଜ୍ ନାଇଁ କରେ ବୋଲିକିନା କହେଲା। ତ କିଛି କଥା ନାଇଁ, ଯେନ ଯାହାକେ ବି ମ୍ୟାରେଜ୍ କରୁଛେ ଭଲସେ ରହୁ। ବସ୍ ଏତ୍କି କହେମି ଯେ କି ନି, ଯଦି ମତେ ମ୍ୟାରେଜ୍ କରବାର୍ ନାଇଁ ଥାଇ କି ମୋର୍ ସାଙ୍ଗେ ରହେବାର୍ ନାଇଁ ଥାଇ, ତ ଏତ୍କି ସବୁ ଜିନିଷ୍ କରବାର୍ ନାଇଁ ଥାଇ କି ନାନୀ ଆଗନୁ ଇ ସବୁ ଜିନିଷ୍ ମତେ କହିପାରିଥିତା କି ମୋର୍ ଅଲଗା ଲୋକର୍ ସାଙ୍ଗେ ଇଏ ଅଛେ, ସିଏ ଅଛେ। ବହୁତ ଜିନିଷ୍ ଅଛେ ମୁଇଁ ଯେନ୍ଟା କି ଓପନ୍ ନାଇଁ କରିପାରବାର୍ ସୋସିଆଲ ମିଡିଆରେ, କହି ନାଇଁ ପାରବାର୍ ସମସ୍ତଙ୍କୁ ଖୋଲିକିନା। ସେ ସବୁ ଜିନିଷ୍ ଏହାନି ଭାବଲା ବେଲେ ଲାଗ୍ସି ଯେ କି ଏତ୍କି ଦୂର୍କେ କାହିଁ ଯାଉଥିଲା ଇ ସବୁ ଜିନିଷ୍? ଯଦି ହେବାର୍ ଥିଲା, ପିନ୍ଧାନି ନାଇଁ ହେବାର୍ ଆଗନୁ ଯଦି ହେଇଥିତା ବେଲେ ଭଲ୍ ହେଇଥିତା। କାଏଁ ହେଲେ କି ଲୋକ୍ ତ ଇଟା ନାଇଁ ଜାନନ୍ ନା କି କାର୍ ଭୁଲ୍ ଅଛେ, କେ ଭୁଲ୍ ଆଏ, କେ ଖରାପ୍ ଆଏ, ସେ ଜିନିଷ୍ ଲୋକ୍ କେବେ ବି ଜାନି ନାଇଁ ପାରନ୍। ବସ୍ ସବୁବେଲେ ଦୋଷ୍ ଟୁକେଲ୍‌ର କିଛି ଭୁଲ୍ ଥିବା, ହେଥିର୍ଲାଗି ବୋଲିକିନା ଇ ସବୁ ଜିନିଷ୍ ପିଲା ବିହା ନାଇଁ ହୁଏ ବୋଲି ଭୁଲ୍ ଧରା ହଉଛେ। ମୁଇଁ ହିଁ ଭୁଲ୍ ଆଏ, ମୁଇଁ ହିଁ ଗଲତ୍ ଆଏ। ସାମ୍ନା ବାଲା ଯେତେ ଭୁଲ୍ କଲା ପରେ ବି, ଏତ୍କି ସବୁ ଜିନିଷ୍ କଲା ପରେ ବି ଯଦି ସେ ଭାବୁଛେ କି ମୁଇଁ ଠିକ୍ ଆଏ ଆଉ ଭୁଲ୍ ଇତାର୍ ହିଁ ଅଛେ, ଭୁଲ୍ ଇ ହିଁ ଆଏ ବୋଲି ଯଦି ଭାବୁଛେ ବେଲେ ଠିକ୍ ଅଛେ, ମୋର୍ ହିଁ ଭୁଲ୍ ଅଛେ। ବାକି ଯଦି ତାହାକେ ପିନ୍ଧାନି ମୋର୍ ସାଙ୍ଗେ ମାନେ ବିହା ହେବାର୍ ନାଇଁ ଥାଇ, ତ ମୋର୍ ସାଙ୍ଗେ ପିନ୍ଧାନି କରବାର୍ ବି ତାର୍ ନାଇଁ ଥାଇ। ନାଇଁ ବୋଲିଥିତା ସେ ଟାଇମ୍‌ରେ କି ନି, ବେଲେ ଆମେ ଏତ୍କି ଦୂର୍କେ ନାଇଁ ବଢ଼ିଥିତୁ ବି। ଆଉ ଆଜି ଯେତେବେଲେ ଆମେ ସବୁ ଇଏ କଲା ପରେ ଯଦି ସେ କହୁଛେ କି ମୁଇଁ ମ୍ୟାରେଜ୍ ନାଇଁ କରେ, ମୁଇଁ ତାର୍ ସାଙ୍ଗେ ରହି ନାଇଁ ପାରେ, ମ୍ୟାରେଜ୍ ନାଇଁ କରେ ବୋଲିକିନା। ସମସ୍ତେ ପ୍ରାୟ ଲୋକ୍ କମେଣ୍ଟ କରଛନ୍ ଯେ ଦିଦି, ତମର୍ ମ୍ୟାରେଜ୍ କେବେ ହେ, ଦିଦି, ତମର୍ ମ୍ୟାରେଜ୍ କେବେ ହେ ବୋଲିକିନା। ତ ପ୍ଲିଜ୍ କମେଣ୍ଟ ନାଇଁ କରୁନ୍ ଦିଦି ତମର୍ ମ୍ୟାରେଜ୍ କେଭେ ହେ ବୋଲିକିନା। ଆଉ ଗୁଟେ କଥା କହବାର୍ ଲାଗି ଚାହୁଁଛେଁ, କିଛି ଦିନ ଆଗରୁ ମୁଇଁ ଭିଡିଓ ଗୁଟେ ପୋଷ୍ଟ କରିଥିଲି, ତ ସମସ୍ତେ ଦିଦି କାଣା ହେଲା, କାଣା ହେଲା ବୋଲି କମେଣ୍ଟ କରିଛନ୍। ତ ମୁଇଁ ସମସ୍ତଙ୍କୁ କହିଥିଲି ଯେ କି ନି ମତେ ଟିକେ ଟାଇମ୍ ଦଉନ୍, ମୁଇଁ ସବୁ କିଛି ଆପଣମାନଙ୍କର ସାଙ୍ଗେ ସେୟାର କରମି, ଆକ୍ଚୁଆଲିରେ କାଣା ହେଇଛେ, କାଣା ନାଇଁ ଯେ। ତ ଆଜି ବହୁତ ହିମ୍ମତ କରିକିନା ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରମି ଆକ୍ଚୁଆଲିରେ କାଣା ହେଇଛେ ଯେ। ସବୁ କିଛି ତ ବହୁତ ବଢ଼ିଆ ଚାଲିଥିଲା ବି, ଆଉ ଆଗକେ ମ୍ୟାରେଜର ଲାଗି ମାନେ ପ୍ଲାନିଂ ବି ଚାଲିଥିଲା, ଆଉ ସବୁ ଜିନିଷ୍ ଇଏ ମାନେ ଘରର ଲୁକେ ସମସ୍ତେ ମିଶିକିନା ଡିସ୍କସନ୍ କରୁଥିଲେ କାଣା ନାଇଁ କାଣା ହେବା ବୋଲିକିନା। ବାକି ତାର୍ ଭିତରେ ଗୁଟେ ଏନ୍ତା ଜିନିଷଟେ ହେଇଛେ ଯେନ୍ଟା କି ମାନେ ପୁରା ସବୁ କିଛି ଜିନ୍ଦଗି ପୁରା ମାନେ ଚେଞ୍ଜ ହେଇଯାଇଛେ, ପୁରା ବରବାଦ ହେଇଯାଇଛେ ବେଲେ ଚଲେନ। ତ ସବୁ ଜିନିଷ୍ ତ ମୁଇଁ ଖୋଲିକିନା ସୋସିଆଲ ମିଡିଆରେ ସେୟାର କରି ନା ପାରବାର୍ ମୁଇଁ ଆପଣମାନଙ୍କର ସାଙ୍ଗେ। ବାକି ଏତ୍କିରି କହେମି ଯେ କି ନି, ସବୁ ଜାଗାରେ ଯଦି ତମକୁ ସବୁଥିରେ ପ୍ରୁଫ୍ ଦେବାର୍କେ ପଡୁଛେ, ତ ତାର୍ନୁ ବେଟର୍ ଆଏ କି ନି, ତମେ ଏକ୍ଲା ରହ। କାହାକେ ମ୍ୟାରେଜ୍ କରବାର୍ ଅପେକ୍ଷା ଏକ୍ଲା ରହବାର୍ଟା ଭଲ୍ ଏ। ସବୁ ଜାଗାରେ ତମକୁ ମାନେ ପ୍ରୁଫ୍ ଦେବାର୍କେ ପଡବା, ସବୁବେଲେ ତମର୍ ଫୋନ୍ ଚେକ୍ ହେବା, ସବୁବେଲେ ଡାଉଟ୍, ଇନକେ ନା ଯା, ଇଟା ନା କର୍। ମାନେ ନିଜର୍ ଘରର୍ ଲୋକର୍ ସାଙ୍ଗେ ବି ଯଦି ବି ତମେ ଇଏ କଥା ହଉଥିବ କି ନିଜର୍ ଘରର୍ ଲୋକର୍ ସାଙ୍ଗେ ବି ଯଦି ଇଏ କରବ ବେଲେ, ମାନେ ବହୁତ ଜିନିଷ୍ ଅଛେ ଯେନ୍ଟା କି ମୁଇଁ କହି ନାଇଁ ପାରବାର୍। ବାକି ସାମ୍ନା ବାଲା ସେ ସବୁ ଜିନିଷ୍ କରୁଥିବା, ଫିର୍ ବି ତମକୁ ଯଦି ଦୋଷ୍ ଦଉଥିବା, ତାର୍ନୁ ବେଟର୍ ଏ ତୁଇ ତୋର୍ ଭାବେ ରହ, ମୁଇଁ ମୋର୍ ଭାବେ ରହେମି। ଏଟଲିଷ୍ଟ ଶାନ୍ତି ନ ତ ମୁଇଁ ରହେମି, ଏତ୍କି ତକଲିଫ୍ ତ ମତେ ନାଇଁ ମିଲେ ନା ଆଉ। ତ ଇ ଜିନିଷ୍ କେ ସିରିୟସଲି ବିଲକୁଲ ବି ନା ନେବେ ଯେନ୍ ମାନେ ନଉଛନ୍। ଇଟା ଗୁଟେ ପ୍ରାଙ୍କ ଭିଡିଓ ଥିଲା। ବହୁତ ଲୋକ୍ ମତେ କମେଣ୍ଟ କରିଥିଲେ, ଦିଦି ତମେ କେନ୍ତା ପ୍ରାଙ୍କ ଭିଡିଓ ନା ବନାବାର ବୋଲିକିନା। ତ ଭାବଲି ମୁଇଁ ଆପଣଙ୍କ ସାଙ୍ଗେ ଟିକେ ପ୍ରାଙ୍କ କରମି ବୋଲିକିନା। ଆଉ ମୁଇଁ ଯେନ୍ କାନ୍ଦୁଛେଁ, ଆପଣ ମାନେ ଇଟାକେ ବି ସିରିୟସଲି ନା ନଉନ୍। ଆଉ ମୁଇଁ କାନ୍ଦୁଛେଁ ଇଟା ଲଗେଇକିନା। ଆଉ ବିଲକୁଲ ବି ଆପଣ ମାନେ ସିରିୟସଲି ନା ନେବେ। ଆଉ ଆମର୍ ମ୍ୟାରେଜ୍ କେବେ ଅଛେ, କାଣା ଅଛେ, ମୁଇଁ ସେଟା ଆପଣମାନଙ୍କର ସାଙ୍ଗେ ନିହାତି ଭାବରେ ରିଭିଲ୍ କରମି। ବାକି ଆମର୍ ଗୁଟେ ମାନେ, ହଁ, ଗୁଟେ ପ୍ରୋବ୍ଲେମ୍ ହେଇଛେ। ପ୍ରୋବ୍ଲେମଟା ହଉଛେ ତାଙ୍କର ମାନେ କାକି ଖରାପ ହେଇଯାଇଥିଲେ, ତ ସେଥିଲାଗି ବୋଲିକିନା 3 ମାସ୍ ନା ଗଲେ ମ୍ୟାରେଜ୍ ନା ହୁଏ, ତ ସେଥିଲାଗି ବୋଲିକିନା ଟିକେ ଆମର୍ ମ୍ୟାରେଜ୍ ଘୁଚି ଯାଇଛେ। ଆଉ ତାଙ୍କର ଘର୍ ବି ବନା ଚାଲୁଛେ, ଇହାନି ଘର୍ ବନେଇଛନ୍, ପଲସ୍ତରା ସବୁ ଇ ଜିନିଷ୍ କରବାର୍ ଅଛେ, ତ ସେଥିଲାଗି ବୋଲିକିନା ଆମର୍ ମ୍ୟାରେଜ୍ ଟିକେ ଲେଟ୍ ହଉଛେ। ତ ଯେନ୍ ମାନେ ବି ମାନେ ସିରିୟସଲି ନଉଥିଲେ, ମୁଇଁ ଭାବଲି ପୁରା ମାନେ ଭିଡିଓଟା ଇଏ କରମି ବୋଲିକିନା, ବାକି ଫେର୍ ଲୋକ୍ ପୁରା ସିରିୟସ୍ ନେଇଯିବେ ବୋଲିକିନା ମୁଇଁ ହେଥିଲାଗି ବୋଲିକିନା ଆପଣଙ୍କୁ ବତେଇ ଦଉଛେ, ଏଇଟା ଗୋଟେ ପ୍ରାଙ୍କ ଭିଡିଓ ଥିଲା, ଆପଣଙ୍କ ସାଙ୍ଗେ ପ୍ରାଙ୍କ କରୁଥିଲି, ସିରିୟସଲି ବିଲକୁଲ ବି ନାଇଁ ନେବେ। ଆଉ ମୋର୍ ମ୍ୟାରେଜ୍ କେଭେ ଅଛେ, କାଣା ଅଛେ, ମାନେ ଲଗନ ଦେଇ ସାରିଲା ପରେ ଡେଟ୍ ବାହାରିଲେ ମୁଇଁ ଆପଣମାନଙ୍କ ସାଙ୍ଗେ ନିହାତି ଭାବରେ ରିଭିଲ୍ କରମି। ଆଉ ସମସ୍ତଙ୍କୁ ମୋର୍ ମ୍ୟାରେଜ୍ରେ ୱେଲକମ୍ କରମି, ସମସ୍ତେ ଆସବେ, ଖୁବ୍ ମଜା ମସ୍ତି କର୍ମା। ତ ଇ ଭିଡିଓ କେ ବିଲକୁଲ ବି ସିରିୟସଲି ନା ନେବେ। ଆଉ ମୋର୍ ଆଖ୍ ପୁରା ଲାଲ୍ ଲାଲ୍ ହେଇଗଲାନ, ଏଇଟା ମାନେ ପୁରା ଜଲଉଛେ। ତ ଭିଡିଓ କେ ଇନୁ ଏଣ୍ଡ କର୍ମା, ମୁଇଁ ଯାଉଛେଁ, ମୁହଁ ମୁହାଁ ଧୋଇ ଧୁଆ କିନା ଆସ୍ମି।